ଦର୍ଶକ ବନ୍ଧୁ ନମସ୍କାର। ଆଜି ଆମେ ଦେଖମା ଆମର ଫୁଲ୍ ତୁଲା ହଉଛେ, ଆଉ ଝାକର ଭାଇନା କେନ୍ତା ଫୁଲ୍ ତୁଲୁଛନ୍ ଆଉ କେନେ ପଠାବେ, ସବୁ ଆମେ ପଚାରମା। ଝାକର ଭାଇନା। ହଁ। ଏଟା କାଣା ଫୁଲ୍ ତୁଲୁଛ? ଫୁଲ୍ ତୁଲୁଛେଁ ଭାଇ। ହଁ। ଏଟା କେନେ ପଠେଇବ? ଜୁନାଗଡ଼। ହଁ, ଜୁନାଗଡ଼ ନେବ, ଏଟା ଏନ୍ତେ ତୁଲୁଛ? ହଏ। ତମେ ତ ଭାର୍ ଯେନ୍ତା ବୁଝେ ମାନ ମୁସ୍କିଲ ହେ। ଭାର୍ ବହିକରି ତୁଲୁଛେଁ ନା ଭାଇ, କାଁ କରବି? ଭାର୍ ବହିକରି ତୁଲୁଛେଁ। ହଁ। ଏଟା ଗଛ୍ ମାନେ ଢୁଲି ଯାଉଛେ, କେନ୍ତା କରବ ଏଟାକେ? ଏଟା ଉନଲି ଯାଉଛେ, ଏଟା ଖୁଟା ଗାଡ଼ା ଯିବା। ହଁ। ଖୁଟା ଗାଡ଼ିକୁ ତାପରେ ଏଟା ମେରା, ବଉଁଶ ମେରା ଦେଇକରି ଏଟା ଗଡ଼ା ହେବା। ହଁ। ଗଡ଼ା ହେଇକରି ତାପରେ ରସି ବନ୍ଧା ହେବା। ଆଚ୍ଛା, ଆଚ୍ଛା, ହଁ। ବଢ଼ିଆ, ବଢ଼ିଆ। ଏଟା କେତେ ପୁରା ତୁଲନା ଏବେ? ହେବା 10 କିଲୋ ପୁରା। ହଁ। ଏଟା ଆମର ତୁଲଲେ, ଏଟା ସବୁ ଯଦି ଦେଖୁ, ସବୁ ତୁଲଲେ, ଏଟା କେତେ ଖଣ୍ଡେ ବାହାରିବା ନା? ଏଟା ଆର୍ 10 କିଲୋ ଖଣ୍ଡେ ବାହାରବା। 10 କିଲୋ ଅଧିକ ବାହାରିବା ପଡ଼ିଲା, ଯିବା ନା? ଅଧିକ ବାହାରବା। ଏବେ ତମେ 5-10 ଟଙ୍କା ତୁଲ ଯେତିକି ବାହାରିଛେ, ଏନ୍ତି ନାଇଁ ସେକା? ହଏ। ଦେଖିପାରୁଥିବେ, ଏଟା ଆମର ଫୁଲ୍ ଲଗା ହେଇଛେ। ଆରୁ ଭାଇନା ତୁଲୁଛନ୍। ଆଉ ଏଟା ଗୋଟେ ଫୁଲ୍ ଗଛ ଅଛେ ଆମର, ଏଟା ଗୋଟେ କାଣା ଫୁଲ୍ କହେସନ୍? ଏଟା ଗୋଟେ ଫୁଲ୍, ଅପରାଜିତା ଫୁଲ୍ ଲଗା ହେଇଛେ। କେତେ ସୁନ୍ଦର ହେଇଛେ ଗଛ ଦେଖୁନ୍। ଜାଗର ଭାଇନା, ଏଟା ତ ସବୁ ପଡ଼ି ଯାଉଛେ ନା, ଜଲଦି ଟିକେ ତାର ବ୍ୟବସ୍ଥା କର। ହଁ, ଚେଷ୍ଟା କର, ବନ୍ଧା, ବନ୍ଧା, ହରବର ନାଇଁ। ହଁ। ଆଜି ଜୁନାଗଡ଼ ଅର୍ଡର ଅଛେ? ଜୁନାଗଡ଼ ଅର୍ଡର ଅଛେ ଭାଇ। ହଁ। ତମର ଫୋନ୍ ନମ୍ବର ଦିଲେ ତମେ ଫୋନ୍ କଲେ ଦେଇ ପାରବ? ଦେଇ ହେବା ଭାଇ। ହଁ। ଦେମୁ, ଦେମୁ। ହଁ। ଠିକ୍ ଅଛେ, ତମର ଫୋନ୍ ନମ୍ବର ଦେଇ ଦଉଛେ, ତମେ ଫୋନ୍ କଲେ ଏଟା ଉଠା। ଦେଖୁନ୍, ଏଟା ଫୁଲ୍ ତୁଲି ଆନିଛନ୍। ହଁ, ଏଟା ଓଜନ କରୁଛନ୍। ଏଟା ହେଲା ଆମର, ଦେଖୁନ୍, ପାଖାପାଖି 5 କେଜି 900 ଗ୍ରାମ ଅଛେ ବେଗ୍ ସାଙ୍ଗେ। ବେଲେ ଏଟା ଆମର 300 ଟଙ୍କାରେ ଦିଆ ହଉଛେ। ଗୁଟେ ମୁନାକେ 300 ଟଙ୍କା ଏଟା। ଏଟା ବି ହେତ୍କି ଏଟା ଦି ଦେଖ। ଏଟା ବି ସେ ପାଖାପାଖି 5 କେଜି 600 ଗ୍ରାମ ଅଛେ ବେଗ୍ ସାଙ୍ଗେ। ଏଟା ଆଜି ରେଟ୍ ଅଛେ।